ଥରେ ଗୁଟେ ଗାଁନେ ବୁଢ଼ୀ ମା ଗୁଟେ ଥିଲା। ବୁଢ଼ୀ ମା ବେଲେ ତାର୍ ଏତେ ଗରିବ୍ ଥିଲା ବୁଢ଼ୀ, ତାର୍ ଝିଅ ଦୁଇଟା ଥିଲା। କେନ୍ତା କରି ଖୁଆବି ସେ ଝିଅ ମାନକେ, ସେଟା ତାର୍ ନେ ଏତ୍କି ଇନକମ୍ ନାଇଁ ଥାଏ, ତାର୍ ପାଖେ ଖାନା ନାଇଁ ଥାଏ। ବାକି ସେ ଝିଅ ଦୁଇଟା ଏତ୍କି ସୁନ୍ଦର ଦିଶୁଥିଲେ ଆଉ ଏତ୍କି ପ୍ରାର୍ଥନା କରୁଥିଲେ ଭଗବାନକେ, ଭଗବାନକେ ମାନୁଥିଲେ, ଖୁବ୍ ମାନୁଥିଲେ ଭଗବାନକେ। ତ ସେ ଝିଅ ଦୁଇ ଜଣଙ୍କର ଭିତରେ ଝଗଡ଼ା ହେଇଯାଏସି। ଝଗଡ଼ା ଏନର୍ ଲାଗି ହେସି ଯେ ଆମେ ଭଗବାନକେ ଏକା କମ୍ପ୍ଲେନ୍ କରସନ୍ ଦୁଇ ଲୋକ୍ ଯେ ଆମକେ ଏତ୍କି ସୁନ୍ଦର ବନାଲ, ଏତ୍କି ବଢ଼ିଆ ପାଲି କରି ବଡ଼୍ କଲ, ବାକି ଗରିବ୍ ଘରେ କଲ, ତ ଆମକେ କାଏଁ ଗରିବ୍ କଲ? ଯଦି ଆମକେ ସୁନ୍ଦର ନାଇଁ କରିଥିତ ବୋଲେ ଗରିବ୍ କରିଥିଲେ ବି କିଛି ଅସୁବିଧା ନାଇଁ, ଏନ୍ତା ଭଗବାନକେ କମ୍ପ୍ଲେନ୍ କରସନ୍। ତ ଭଗବାନ କାଣା କରସନ୍, 2 ମିନିଟ୍ର ଲାଗି ଉପରେ ଏକା ଥାଇକରି ଭଗବାନ 2 ମିନିଟ୍ର ଲାଗି ତମେ ଯାହା ବି କହବ ସେ ଜିନିଷଟା ସତ୍ ହେଇଯିବା କହେସନ୍। ତ ଇମାନେ 2 ମିନିଟ୍ ଭିତରେ ଝଗଡ଼ା ହେଇଯାଏସନ୍ ଦୁଇଟା ଭଉଣୀ। ଇ ଆଉ ଗୁଟେ ଭଉଣୀ କହେସି ଯେ ତତେ ଅନ୍ଧ ଏନ୍ତା ହଜବେଣ୍ଡ ମିଲବା, ଅନ୍ଧ ଏନ୍ତା ତତେ ପତି ମିଲବା ବୋଲସି। ଆଉ ଗୁଟେ ଭଉଣୀ କହେସି ଯେ ତତେ ଯାର୍ ଗୋଡ଼ ହାତ ନାଇଁ ଥିବା, ହ୍ୟାଣ୍ଡିକ୍ୟାପ୍, ଏନ୍ତା ହଜବେଣ୍ଡ ଗୁଟେ ମିଲବା ବୋଲସି। ତ 2 ମିନିଟ୍ ଭିତରେ ଯାହା କହିଦେସନ୍ ସବୁ ସତ୍ ହେଇଯାଏସି। ସତେ ଗୁଟେ ଅନ୍ଧ ଗୁଟେ ଆର୍ ଏନ୍ତା ଗୋଡ଼ ହାତ ନାଇଁ ଥିଲା ଲୋକ୍ ଗୁଟେ ଆଏସନ୍ ଆରୁ ତାର୍ ପ୍ରସ୍ତାବ ଆନିକରି ଆଏସନ୍। ତ ଭଗବାନ ଇଆଡ଼େ ଦେଇଛନ୍, କହିଦେଇଛନ୍, ତ ସତ୍ ହେଇଯାଏସି ସେଟା। ଦୁଇ ଜଣ ମ୍ୟାରେଜ୍ କରବା ପଡ଼୍ସି ଆଉ ସେ ଘରେ ରହବା ପଡ଼୍ସି। ତ ଆଉ ଥରେ ଏଇ ଦୁଇଟା ଭଉଣୀ ଖୁବ୍ ପ୍ରାର୍ଥନା କରସନ୍ ଭଗବାନକେ, ଆଉ ଥରେ ଆମର କାମନା ଟିକେ ଶୁଣ ବୋଲସନ୍। ତ ଭଗବାନ ଆଏସନ୍, ଭଗବାନ ଆଏସନ୍ ଆରୁ କହେସନ୍, ତମକୁ ଯାହା ଦରକାର, କାଣା ଦରକାର କହ ବୋଲସନ୍। ତ ସେ ଭଉଣୀ ଦିଟା କହେସନ୍ ଯେ ଆମକେ ଧନୀ ହେବାର ଅଛି ଆର୍ ଆମର ହଜବେଣ୍ଡକେ ଠିକ୍ କରିଦିଅ, ବୋଇଲେ ଯେନ୍ ଅନ୍ଧ ଥିଲା ତାକେ ଠିକ୍ କରିଦିଅ କି ଯାହା ହ୍ୟାଣ୍ଡିକ୍ୟାପ୍ ଥିଲା ତାକେ ଠିକ୍ କରିଦିଅ ଆଉ ଧନୀ କରିଦିଅ ବୋଲସନ୍। ତ ଭଗବାନ ନାଇଁ ବୋଲସନ୍, ଯାହା ବି ଗୁଟେ କହ, ଦୁଇଟା ନାଇଁ ହେଇପାରେ ବୋଲସନ୍। ତ ଇ ଭଉଣୀ ଦିଟା କାଣା କରସନ୍, ଆମର ପତି ମନକେ, ଯେନ୍ ହଜବେଣ୍ଡ ମନକେ ଠିକ୍ କରିଦିଅ, ଆମକୁ ଆଉ କିଛି ଦରକାର ନାଇଁ ନା କହେସନ୍। ତ ଭଗବାନ କାଣା କରସନ୍, ହଁ ଠିକ୍ ଅଛେ ବୋଲସନ୍, ଆଉ ଭଗବାନ ସେ ଦୁଇ ଜଣକେ ଠିକ୍ କରିଦେସନ୍। ଆଉ କିଛି ଟାଇମ୍ ଗଲା ପରେ ଭଗବାନ ଇ ଜିନିଷରେ ଖୁସ୍ ହେଇଯାଏସନ୍, ତାଙ୍କର ପ୍ରାର୍ଥନାରେ କି ଦୁଇଟା ଧନୀ ହେବା ଲାଗି ମୌକା ମିଲୁଥିଲା ଆରୁ ପତିକେ ଠିକ୍ କରବା ମୌକା ମିଲୁଥିଲା, ସେ ଭିତରୁ ପତିକେ ଠିକ୍ କରବା ଅପସନ୍ ସେମାନେ ଚୁଜ୍ କରିଥିଲେ। ତ ହଁ କହେସନ୍ ଭଗବାନ ବି, ଯ ତମେ ଧନୀ ବି ହୁଅ ବୋଲସନ୍ ଆରୁ ଆଶୀର୍ବାଦ ଦେଇଦେସନ୍। ତ ସେମାନେ ଧନୀ ବି ହେସନ୍, ତାଙ୍କର ହଜବେଣ୍ଡ ମାନେ ବି ଠିକ୍ ହେଇଯାଏସନ୍ ଆରୁ ବଢ଼ିଆ କରି ରହେସନ୍। ତ ଏଇ ଛୋଟିଆ ଗପରୁ ଆମେ ଜାନମା ଯେ ଆମର୍ ପ୍ରାର୍ଥନା, ଭଗବାନର ପ୍ରାର୍ଥନାରେ ବହୁତ ତାକତ୍ ଥିସି। ତ ସବୁବେଲେ କେବେ ବି ନିଜର ଉପରେ ନେଗେଟିଭ୍ ନାଇଁ ଭାବବ, ସବୁବେଲେ ପଜିଟିଭ୍ ଏକା ଭାବୁଥିବ। ଲାଇକ୍ କରନ୍ ଇ ଚ୍ୟାନେଲ୍କେ ଆଉ ସବସ୍କ୍ରାଇବ୍ କରନ୍। Thank you. ଥରେ ଗୁଟେ ମା ତାର୍ ଝିଅକେ ଏନ୍ତା ଜଙ୍ଗଲନେ ଏନ୍ତା ଛାଡ଼ି ଦେଇକରି ସେ ପଲେଇ ଯାଏସି, ସେ ଝିଅକେ ଛାଡ଼ି ଦେଇକରି ପଲାସି। ତ ସିଆଡ଼େ ଗୁଟେ ଲୋକ୍ ଯାଉଥିସି, ତାର୍ ନାଁ ହେଲା ରାମୁ। ସେ ଝିଅକେ ପାଏସି ଆରୁ ସେ ଝିଅର ନାଁ ଦେସି ସୁନିତା ବୋଲିକରି। ଆଉ ସେ ଝିଅକେ, ସେ ସୁନିତାକେ ବଢ଼ିଆ କରି ଗୁରସ୍ ଫୁରସ୍ ପିଆଇ କରି ବଢ଼ିଆ କରି ସେ ରଖ୍ସି, ସୁନ୍ଦର କରି ସଜାସି। ତାପରେ ସୁନ୍ଦର ଦିଶବା ଲାଗି ବଗିଚା ମାନେ ଚାଷବାସ କରସି, ବଢ଼ିଆ କରି ସୁନ୍ଦର କରି ସଜେଇ କରି ସେ ଝିଅକେ ବଢ଼ିଆ କରି ପାଲି କରି ରଖିଥିସି। ତାପରେ ଗୁଟେ ଦିନ କାଣା ହେସି, ସୁନିତା ଏନ୍ତା ଯାଉଥିସି ରାସ୍ତାନେ, ଆଉ ସେ ଆଡ଼ୁ ଗୁଟେ ରାଜା ଆସୁଥିସନ୍। ଗୁଟେ ରାଜା ଆସୁଥିସି ଆଉ ସୁନିତାକେ ଦେଖସି, ଆଉ ସେ ସୁନିତାକେ ଭଲ୍ ପାଇ ବସ୍ସି। ଇଆଡ଼େ ସୁନିତା ଦେଖସି ରାଜାକେ, ସେ ସୁନିତା ବି ଭଲ୍ ପାଇ ବସ୍ସି। ଦି ଲୋକ୍ ଭିତରେ ବହୁତ ପ୍ରେମ୍ ବହୁତ ବଢ଼ି ଯାଇଥିସି ନା। ତ କାଣା ହେସି, ପ୍ରସ୍ତାବ ନେସନ୍ ରାଜା ଆଡ଼ୁ, ଆଉ ତାର୍ ବାପା ଯାଏସି, ରାଜାର ବାପା ଯାଏସି ଆଉ କହେସି ଯେ ଆମର୍ ପୁଅ ତମର୍ ଝିଅକେ ଆଣବା। ଝିଅ ଘରେ ବି ହଁ ବୋଲସନ୍, କାଏଁ ଯେ କି ରାଜାର ପ୍ରସ୍ତାବ ଏ, ରାଜା ଏତ୍କି ବଡ଼ ରାଜାର ପ୍ରସ୍ତାବ ଆସବାଟା ସହଜ ଜିନିଷ୍ ନାଇଁ ସେ। ତାପରେ ଦୁଇ ଜଣଙ୍କର ବିହା ଠିକ୍ ହେଇଯାଏସି। ବାକି ବିହା ନାଇଁ ହେଇଥାଏ ତାଲି, ବିହା ଠିକ୍ ହେସି। ଥରେ କାଣା ହେସି, ସୁନିତା ତାର୍ ବଗିଚାନେ ଏନ୍ତା ଖେଲୁଥିସି, ସେ ରାଜାର ଫଟୋ ଦେଖିକରି ସେ ଫଟୋର ସାଙ୍ଗେ କଥା ହଉଥିସି, ଏତ୍କି ଭଲ୍ ପାଇବା ବଢ଼ି ଯାଇଥିସି ଯେ, ଆଉ ଗୁଟେ ସାଁପ୍ ଆଏସି ଆର୍ ତାକେ ଚାବି ଦେସି ସୁନିତାକେ। ସେ ସାଙ୍ଗେ ସୁନିତାର ଡେଥ୍ ହେଇଯାଏସି, ବୋଲେ ସୁନିତା ମରିଯାଏସି। ତ ଇଆଡ଼େ ରାଜା ଏତ୍କି ପୁଣ୍ୟ କାମ୍ କରିଥିସି, ଏତ୍କି ଦାନ ଧର୍ମ ସବୁ ପୁଣ୍ୟ କାମ୍ କରିଥିସି। ତ ସେ କାଣା କରସି, ଭଗବାନ ସାଙ୍ଗେ ଗୁଟେ ଏନ୍ତା ଭଗବାନକେ କମ୍ପ୍ଲେନ୍ କରସି ଯେ ମୁଇଁ ସବୁ ମୋର୍ ପୁଣ୍ୟ ସବୁ ମୁଇଁ ଦି ଦଉଛେଁ। ମତେ ସୁନିତା ଦରକାର୍, ସୁନିତାକେ ମୁଇଁ ବହୁତ୍ ଭଲ୍ ପାଏସି, ଏନ୍ତା କହେସି। ତ ସେ ଭଗବାନ୍ କାଣା କରସନ୍, ତତେ ଯଦି ସୁନିତାକେ ଆଉ ଥରେ ଯଦି ବଞ୍ଚବାର୍ ଲାଗି ବେଲେ, ଜୀବିତ୍ ଦେଖବାର୍ ଲାଗି ଚାହୁଁଛୁ ବେଲେ, ତୋର୍ ଅଧା ଆୟୁଷ୍ ଯେନ୍ଟାକି ସେ ବାକି ଜିନ୍ଦଗିରେ ଯେତେ ବଞ୍ଚବା, ତାର୍ ଅଧା ସୁନିତାକେ ଦେବା ପଡ଼ବା ବୋଲସି। ତ ରାଜା ବି ହଁ ଠିକ୍ ଅଛେ, ମୋର୍ ଆୟୁଷ୍ କମାଇ ଦିଅ, ଆଉ ଅଧା ଆୟୁଷ୍କେ ସୁନିତାକେ ଦେଇଦିଅ, ଏନ୍ତା କହେସି। ଆଉ ସେ ପଲେଇ ଆଏସି, ଆଉ ଥରେ ଆମର୍ ମାଟି ଲୋକକେ ପଲେଇ ଆଏସି ରାଜା। ତାପରେ ଇଆଡ଼େ ଦେଖସନ୍ ସୁନିତାକେ ହୋସ୍ ପଲେଇ ଆଏସି, ଆଉ ଦୁଇ ଲୋକ୍ ମସ୍ତ ଖୁସିନେ ରହେସନ୍ ଆଉ ମ୍ୟାରେଜ୍ କରି ପାରସନ୍। ତ ଇ ଛୋଟିଆ ଜିନିଷ୍ରୁ ଆମେ, ଗପରୁ ଆମେ ଜାନ୍ମା ଯେ ଭଲ୍ ପାଇବାନ ବହୁତ ତାକତ୍ ଥିସି, ଆଉ ଭଲ୍ ପାଇବାନୁ ଅଧିକ ଇମ୍ପୋର୍ଟାଣ୍ଟ ଜିନିଷ୍ ଏକା ନାଇଁ ନା। ମୋର୍ ଇ ଚ୍ୟାନେଲ୍କେ ଲାଇକ୍ କରୁନ୍, ସେୟାର କରୁନ୍ ଏଣ୍ଡ ସବସ୍କ୍ରାଇବ୍ କରୁନ୍। Thank you. ଇ କାହାଣୀଟା ଆଗରୁ ବି ଶୁଣିଥିବ। ଥରେ କାଣା ହେସି, ଗୁଟେ ବୁଢ଼ା ଗୁଟେ ଥିସି, ତାର୍ ଜମିବାଡ଼ି ଖୁବ୍ ଥିସି, ଆଉ ପିଲା ଟୋଟାଲ୍ ତିନିଟା ଥିସନ୍। ବାକି ସେ ପିଲାମାନେ ଖୁବ୍ କାମଚୋର୍ ଥିସନ୍, ବେଲେ କିଛି କାମ୍ ସେମାନେ କରବାର୍ ଲାଗି କଦରଉଥିସନ୍। ସେ ବୁଢ଼ା ଗୁଟେ ସକାଲେ ଉଠିକରି ଖେତ୍ ଯାଉଥିବା, ଫେର୍ ସେ ଖେତରେ ଯାହା କାମ୍ ଅଛେ ସରଉଥିବା। ବାକି ସେ ପିଲାମାନେ ଏତ୍କି ବଡ଼୍ ବି ହେଇଥିସନ୍ ନା, କାକେ 28 ବର୍ଷ, କାକେ 30 ବର୍ଷ ଏନ୍ତା ହେଇଥିସି ନା। ବାକି ସେ ତାର୍ ବାବା ବୁଢ଼ା ହେଇଥିସି, ବାକି ମାନେ କିଛି ସେ ଖେତ୍କେ ଯାଇକରି କିଛି ନାଇଁ କରୁଥନ୍, କିଛି କାମ୍ ନାଇଁ କରୁଥନ୍, ସବୁବେଲେ ଖାଲି ଘରେ ବସିଥିବେ। ତ ଥରେ କାଣା ହେସି, ସେ ବୁଢ଼ା ଇମନ୍କେ ଗୁଟେ ସବକ୍ ଶିଖାବାର୍ ଅଛେ, ଗୁଟେ ଇମନ୍କେ ନାଇଁ ଶିଖାଲେ ନାଇଁ କାମ୍ ଦିଏ ନା, ଏନ୍ତା ଭାବିକରି ସେ କାଣା କରସି, ପଡ଼ବା ଆକ୍ଟିଂ କରିଦେସି, ନିଜେ ଖସି ପଡ଼ିଦେସି ଆକ୍ଟିଂ କଲା ଭଲିଆ। ଆଉ ମୋର୍ ଯିବା ଟାଇମ୍ ଆସ୍ଲା, ମୋର୍ ମରବା ଟାଇମ୍ ଆସ୍ଲା, ଏନ୍ତା କହେସି ସେ ତିନିଟା ପିଲାକେ। ତ ସେ ତିନିଟା ପିଲା ପାଖେ ପାଖେ ଥିସନ୍। ତ ଯେନ୍ ତାର୍ ବାପା କାଣା କରସି, ମୁଇଁ ତମକେ ଗୁଟେ ଜିନିଷଟା ଲୁକେଇଛେଁ, ସେ ଜିନିଷଟା ହେଲା ଆମର୍ ଖେତ୍ରେ ମୁଇଁ ସୁନା ରଖିଛେଁ। ଆଉ ଯେନ୍ ଖେତ୍ରେ ରଖିଛେଁ, ସେଟା ଦୁଇ ତିନ୍ ଜାଗାନେ ରଖିଛେଁ। ତ ମତେ ବି ମନେ ନାଇଁ ନା ସେ ସୁନା କେନ୍ ଜାଗାରେ ଅଛେ ଯେ। ଯଦି ତମକୁ ଯଦି ଦରକାର ଅଛେ ବେଲେ ସୁନା କାଢ଼ି ଦେବ ବୋଲସି ତାର୍ ତିନିଟା ପିଲାକେ। ଇ ତିନିଟା ପିଲା ଟିକେ ଏୟାସି ଟାଇପ୍ ଥିସନ୍, ବେଲେ କାକେ କପଡ଼ା କିଣବାର୍ ଲାଗି ସଖ୍ ଥିସି, କାକେ ଘୋଡ଼ା ଗାଡ଼ି କିଣବାର୍ ଲାଗି ସଖ୍ ଥିସି, କାକେ ସିନେମା ଦେଖବାର୍ ଲାଗି ସଖ୍ ଥିସି। ତ ଏମାନେ ଖୁବ୍ ଉତ୍ସାହ ହେଇଯାଏସନ୍, ଖୁବ୍ ଖୁସି ହେଇଯାଏସନ୍ ଆରୁ ଦୌଡ଼ି ଯାଏସନ୍ ସେ ଖେତ୍କେ ଖୁଲବାର୍ ଲାଗି। ତାପରେ ଗୁଟେ ଖେତ୍ ଖୁଦି ପକାସନ୍, ରଫା ଧରସନ୍ ତିନିଟା ଆରୁ ଖୁଲସନ୍ ସବୁଆଡ଼େ ଖେତ୍ର, ବାକି ନାଇଁ ପନ୍। ତାପରେ ଆର୍ ଥରେ ତାର୍ ଆଏସନ୍, ତାର୍ ବାପା କହେସନ୍, ସୁନା ତ ନାଇଁ ନ ଇନ, ତମେ କହଲ ଯେ ସୁନା ଅଛେ, ଖୁଲଲା ପରେ ମିଲବା ବୋଲେ, ଆମେ ଖୁଲଲୁ ନା, ବାକି ନାଇଁ ମିଲବା ବୋଲସନ୍। ତ ସେ ବୁଢ଼ା କାଣା କରସି, ଇନ ସବୁଆଡ଼େ ଏନ୍ତା ଧାନ୍ ବିଛି ଦିଅ, ସେ ଖେତ୍ରେ ଏନ୍ତା ଧାନ୍ ବିଛି ଦିଅ, ଯେନ୍ ଜାଗାରେ ସୁନା ଥିବା ସେ ଜାଗାରେ ସେ ଧାନ୍ ହେବା, ବାକି ଜାଗାରେ ଧାନ୍ ନାଇଁ ହୁଏ ନା, ଏନ୍ତା କହେସି ସେ ବୁଢ଼ା। ତ ଇମାନେ କାଣା କରସନ୍, ସବୁଆଡ଼େ ଧାନ୍ ବିଛି ଦେସନ୍ ସେ ଖେତ୍କେ ଯାଇକରି। ତାପରେ ଆର୍ ଥରେ ଆଏସନ୍, ଧାନ୍ ତ ନାଇଁ ହେବା ବୋଲସନ୍। ତ ଧାନ୍ ହେବା ଲାଗି ଟାଇମ୍ ଲାଗ୍ବା, 6 ମାସ୍ ୱେଟ୍ କର। ତାପରେ ଯେନ୍ ଜାଗାରେ ସୁନା ଅଛେ ସେ ଜାଗାରେ ଧାନ୍ ଆସ୍ବା, ବାକି ଜାଗାରେ ନାଇଁ ଆସେ ବୋଲସନ୍। ଇମାନେ 6 ମାସ୍ ଜଗସନ୍, 6 ମାସ୍ ଜଗଲା ପରେ ସବୁଆଡ଼େ ଦେଖସନ୍ ଧାନ୍ ହେଇଛେ। ତାପରେ ତାର୍ ବାପା କମ୍ପ୍ଲେନ୍ କରସନ୍ ଯେ ନାଇଁ ବାପା, ସବୁଆଡ଼େ ଧାନ୍ ହେଇଛେ, ସବୁଆଡ଼େ ଲୁକେଇଛ କାଁ କହେସନ୍। ତ ସେ ବୁଢ଼ା ଆଏସି ଆର୍ କହେସି, ଦେଖ, ଇଟା ହେଲା ସୁନା, ଇ ଧାନ୍ ଗୁଟେ ହେଲା ସୁନା। ତ ତମେମାନେ କିଛି କାମ୍ ନାଇଁ କରୁଥାଏ, ତ ମୁଇଁ ଇ ଜିନିଷ୍ ଇଟା ଗୁଟେ ଚଲାଲି, ମୋର୍ ଦିମାଗ୍ରୁ ଗୁଟେ ଷଡ଼ଯନ୍ତ୍ର ଚଲାଲି ଯେ ଇଟା ବି ଗୁଟେ ସୁନା ଏ। ଆମେ ତ ସବୁଦିନ୍ ନାଇଁ ଥାଉଁ, ଏଇଟା ଇ ଜିନିଷ୍, ଇ ଚାଷ୍ ତମକେ ଏକା କରବା ପଡ଼୍ସି, ଏନ୍ତା କହେସି ସେ ବୁଢ଼ା। ଆରୁ ତାର୍ ପିଲାମନ୍ ବି ସବୁ ଖୁସି ହେଇଯାଏସନ୍। ଗୁଟେ ସହର୍ନେ ଗୁଟେ ରାଜା ଥିସି। ସେ ରାଜା କାଣା କରସି, ଗୁଟେ କମ୍ପିଟିସନ୍ ରଖ୍ସି ଯେ ଯେନ୍ ଭଲ୍ ଖାନା ବନାବା ସେ ସହର୍ର, ତ ତାକେ ମୁଇଁ ଘୋଡ଼ା ଗୁଟେ ଗିଫ୍ଟରେ ଦେବି, ଏନ୍ତା କହେସି। ତ ସବୁ ଲୋକ୍ କମ୍ପିଟିସନ୍ରେ ଲାଗସନ୍। ସେ ଭିତରୁ ଦୁଇଟା ଭଉଣୀ ଯାଇଥିସନ୍। ସେ ଗୁଟେ ଭଉଣୀ ସେ ଭଲ୍ ଖାନା ଦେସି, ଖୁଆସି ରାଜାକେ, ଆରୁ ସେ ଗୁଟେ ଘୋଡ଼ା ଜିତସି। ରାଜା ତାକେ ଘୋଡ଼ା ଦେସନ୍। ତ ସେ ଘୋଡ଼ାକେ ଆନିକରି ସେ ଘରେ ରଖ୍ସି। ବାକି ଇମାନେ ଦୁଇଟା ଭଉଣୀ ଥିସନ୍, ଗୁଟେ ଭଉଣୀ ଆନ୍ଲାକେ ଆର୍ ଗୁଟେ ଭଉଣୀ ଈର୍ଷା ହେସି। ଈର୍ଷା ହେସି ଆର୍ କାଣା କରସି, ସେ ଆର୍ ଗୁଟେ ଭଉଣୀ ଯେତେବେଲେ ନାଇଁ ଥାଏ, ତ ଇ ଘୋଡ଼ାକେ ସେ ଯାଏସି ଆର୍ ବିକି ଦେସି। ବିକି ଦେସି। ଆଉ ଯେତେ ଯାହାକେ ବିକିଥିସି, ତାର୍ନୁ ପଏସା ଆନିଥିସି ଆର୍ ରଖିଥିସି ଘରେ। ଆଉ ମସ୍ତ ଖାନା ପିନା କରି କରି ରହୁଥିସି। ସେ ଯେତେବେଲେ ଆଉ ଗୁଟେ ଭଉଣୀ ବୁଲି କରି ଆଏସି, ଦେଖ୍ସି ତାର୍ ଘୋଡ଼ା ନାଇଁ ନା, ତ ତାର୍ ଦିଦିକେ କହେସି, ମୋର୍ ଘୋଡ଼ା କାଇଁ ଗଲା ବୋଲସି। ବାକି ମୁଇଁ ନାଇଁ ଜାଣେ, କେନ୍ ଆଡ଼େ ପଲେଇଥିବା, ମୁଇଁ ତ ଘରେ ରାନ୍ଧୁଛେଁ, କିଛି ନାଇଁ ଜାଣେ ଇ ବିଷୟରେ ବୋଲସି। ତ ତାପରେ ଟିକେ କଷ୍ଟ ହେସି ତାକେ, ଆଉ ହେଲ୍ପ ମାଗବାର୍ ଲାଗି, ତାକେ ସାହାଯ୍ୟ ମାଗବାର୍ ଲାଗି ରାଜା ପାଖକେ ଯାଏସି। ରାଜା ପାଖକେ ଯାଏସି, ରାଜା ଗୁଟେ ପ୍ଲାନ୍ ଲଗାସନ୍ ଯେ ମୁଇଁ ଗୁଟେ ସବକେ ଆନାଉନ୍ସ କରୁଛେଁ, ସବୁଆଡ଼େ କହି ବୁଲୁଛେଁ ଯେ ଯଦି ଏଇ ଘୋଡ଼ା ମିଲଲା ବେଲେ, ଲାଖେ ଟଙ୍କା ଦେବି, ଏନ୍ତା ବୋଲିକରି ଆନାଉନ୍ସ କରିଦେସି। ତାର୍ ସହର୍ ନେ ଯେତେ ବି ଗାଁ ଥିସି, ସବୁଆଡ଼େ ଆନାଉନ୍ସ କରିଦେସି। ତ ସେ କାଣା କରସି, ଆନାଉନ୍ସ କରିଦେଲା ପରେ ଯାକେ ବିକିଥିସି ତାର୍ ସେ ସାନ୍ ଭଉଣୀ, ସେ ଆନିକରି ଆଏସି ସେ ଘୋଡ଼ା, ଆରୁ ରାଜାକେ ଦେଖାସି, ମତେ ଲାଖେ ଟଙ୍କା ଦରକାର, ମୁଇଁ ଘୋଡ଼ା ଆନୁଛେଁ ବୋଲସି, ମୋର୍ ପାଖେ ଥିଲା ବୋଲସି। ତାପରେ ତାକେ ପଚରା ହେସି ଯେ ତତେ କିଏ ବିକିଲା ବୋଲିକରି, କିଏ ବିକିଛେ ବୋଲିକରି। ତାପରେ ସେ ତାର୍ ବଡ଼୍ ଦିଦିକେ ଦେଖା ପାଏସନ୍, ଯେନ୍ ବିକିଥିସି, ଯେନ୍ ଈର୍ଷା ହେଇକରି ଯେନ୍ ଦିଦି ବିକିଥିସି, ତାକେ ସେ ବୁଢ଼ୀକେ ଆନିକରି ଆଏସନ୍। ତ ଇନୁ ସେ ସତ୍ ଜାନି ପାରସି। ତାର୍ ହେ ପାଖେ ସେ ରାଜା ବି ଥିସି, ତାର୍ ସାନ୍ ଭଉଣୀ ବି ଥିସି, ବଡ଼୍ ଭଉଣୀ ବି ଥିସି, ଆରୁ ସବୁ ଜିନିଷ୍ ଖୁଲି ଖୁଲି କରି କହିଦେସି, ଯେନ୍ ଯାକେ ବିକିଦେସି ଯେ ମତେ 10 ଟଙ୍କାରେ, 100 ଟଙ୍କାରେ ବିକିଥିଲା, ଆଉ ମୁଇଁ ଯେତେବେଲେ ଆନାଉନ୍ସ ହେଲା କି ମୁଇଁ ଇଟା ଆନିକରି ଆସୁଛେଁ, ମୋର୍ କିଛି ଭୁଲ୍ ନାଇଁ ନା ବୋଲସି, ସେ ପଲେଇ ଯାଏସି। ଇ ଜିନିଷ୍ର ଲାଗି ରାଜା ସେ ବୁଢ଼ୀକେ ଗୁଟେ ଦଣ୍ଡ ଦେସନ୍ କି 100 ଥର ଉଠା ବସା ହେବାର୍ ଲାଗି ତାକେ କହେସନ୍। ସେ ତାର୍ ଦିଦି ମନା କରସି, ବଡ଼୍ ଦଣ୍ଡ ବି ଦେଇ ପାରିଥିବେ, ବାକି ସେ ମନା କରସି, ଇ ଭୁଲ୍ ଆର୍ ନାଇଁ କରେ ନା ବୋଇଲାକେ ସେ 100 ଥର ଉଠା ବସା କରସନ୍ ଆର୍ ଛାଡ଼ି ଯାଏସନ୍। ଇ ଜିନିଷ୍ରୁ ଆମେ ଜାଣ୍ମା ଯେ ମିଛ୍ କେତେବେଲେ ବି ନାଇଁ ଲୁକେ, ମିଛ୍ କହବାଟା ସବୁ ଲୋକ୍ ବନ୍ଦ କରବା କଥା। ମିଛ୍ କେତେବେଲେ ବି ନାଇଁ ଲୁକି କରି ରହେ। ଥରେ ଗୁଟେ ଗାଁନେ ଦୁଇଟା ଭାଇ ଥିସନ୍, ସେ ଦୁଇଟା ଭାଇ ଭିତରେ ନାଇଁ ପଟୁଥନ୍। ତ ଗୁଟେ ତାର୍ ବଡ଼୍ ଭାଇ ଖୁବ୍ ରିଚ୍ ଥିସି, ଖୁବ୍ ଧନୀ ଥିସି। ସେ ଗାଁନେ ତାର୍ ମିଲ୍ ଥିସି, ତାର୍ ଗୁଟେ ନିଜର୍ ମିଲ୍ ଥିସି, ତ ଖୁବ୍ ଟଙ୍କା ଇନକମ୍ କରୁଥିସି। ଆର୍ ଗୁଟେ ଭାଇ ଟିକେ କମଜୋର୍ ହେଇଥିସି, ସେ ଠିକ୍ ଟାଇମ୍ରେ ତାକେ ଠିକ୍ ମୌକା ନାଇଁ ମିଲେ, ଭାଗ୍ୟ ବି ସାଥ୍ ନାଇଁ ଦିଏ, ତ ସେ ଗରିବ୍ ଥିସି। ତ ସେ ସାନ୍ ଭାଇ କାଣା କରସି, ତାର୍ ବଡ଼୍ ଭାଇ ପାଖକେ ଯାଏସି ଆଉ ମତେ କିଛି କାମ୍ ଦରକାର୍ ଅଛି ଏନ୍ତା କହେସି। ତ ତାର୍ ଭାଇ ତାକେ ଖୁବ୍ ଅପମାନ କରସି ଆରୁ ଘରୁ ଖେଦି ଦେସି। ମୁଇଁ କାମ୍ ନାଇଁ ଦେଇପାରେ, ଆଉ ତୁଇ ଯା, ତୁଇ କିଏ ମୁଇଁ ନାଇଁ ଚିହ୍ନବା, ଏନ୍ତା କହେସି। ତ ସେ ବୁପ୍ରା କାଣା କରବା, ଘରକେ ଆଏସି, ଖାଲି ପେଟେ ଶୁଇଥିସି। ଆଉ ନେକ୍ସଟ ଦିନ ଯାଏସି କାମ୍ ଖୋଜି, ଜଙ୍ଗଲକେ କାମ୍ ଖୋଜି ଯାଏସି। ତ ସେ ଜଙ୍ଗଲକେ ଯେତେବେଲେ ଯାଏସି, ସେନ ଦେଖ୍ସି ଗୁଟେ ବୁଢ଼ୀ ଗୁଟେ କାଠ୍ ଏନ୍ତା ଗୁଛେଇଥିସି ଘରକେ ନେବା ଲାଗି, ବାକି ଉଠେଇ ନାଇଁ ପାରୁଥାଏ, ତାର୍ ଏତ୍କି ତାକତ୍ ନାଇଁ ଥାଏ। ତ ସେଟାକେ ହେଲ୍ପ କରି ଲାଗ୍ସି ସେ ଲୋକ୍, ବୁଢ଼ୀର ସେ କାଠ୍କେ ବୁଢ଼ୀର ଘରକେ ଆନିକରି ରଖିଦେସି। ତ ଇ ଜିନିଷ୍ ବୁଢ଼ୀ ଖୁସ୍ ହେଇଯାଏସି, ଆରୁ ତାକେ ଗୁଟେ ଚକି, ଯେନ୍ଟାକି ଆମେ ସେ ରୁବେନ୍ ଯେନ୍ଟା କହେସୁଁ, ମସଲା ବାଟ୍ବା ଲାଗି, ଏଇଟା ଦାଏଲ୍ ଇଏ କରବା ଲାଗି, ଦଲବା ଲାଗି, ତ ହେଟା ଦେସି ଆରୁ ତାକେ ଗୁଟେ ବରଦାନ ଦେସି, ଆଶୀର୍ବାଦ ଦେସି ଯେ ଇ ଚକିକେ ତୁଇ ଯାଣା କହେବୁ, ସେଟା ବାହାରିବା। ବାକି ସେ ବାହାରବା ଟାଇମ୍ରେ ଯେତେବେଲେ ତତେ ଦରକାର, ଯେତେ ସଫିସିଏଣ୍ଟ ତୁଇ ଏତ୍କି ରଖ୍ବୁ, ଆଉ ଲାଲ୍ କପଡ଼ାଟେ ଗୁଡ଼େଇ ଦେବୁ ବେଲେ ସରିଯିବା, ସେ ଚକିରୁ ଯେତେ ଦରକାର ଏତ୍କି କାଢ଼ି ହେବା ଆର୍ ବନ୍ଦ ହେବା, ଏନ୍ତା କହେସି। ତ ଇ ବୁପ୍ରା ଆଏସି ଆରୁ ଘରକେ ଟେଷ୍ଟ କରବାର୍ ଲାଗି ଚଉଲ୍ ଫାଷ୍ଟ କହେସି, ସେ ଚଉଲ୍ ବାହାରସି ଚକିନୁ, ତାପରେ ଲାଲ୍ କପଡ଼ା ଗୁଡ଼େଇ ଦେସି, ବନ୍ଦ ହେସି। ତାପରେ ଦାଏଲ୍ କହେସି, ଦାଏଲ୍ ବାହାରସି, ତାପରେ ଲାଲ୍ କପଡ଼ା ଗୁଡ଼େଇ ଦେସି, ବନ୍ଦ କରିଦେସି। ତାପରେ ତାଙ୍କର୍ ଜୀବନ ଖୁବ୍ ଖୁସିନେ ଯାଉଥିସି। ଇ ଜିନିଷ୍ ତାପରେ ସେ ବଡ଼୍ ଭାଇଟେ ଜାଣି ପାରସି, ସେ ଘରକେ ଯେତେବେଲେ ଏତ୍କି ଖୁସିନେ ଥିସନ୍, ତ କାଣା ହେଲା ଖୁସିନେ ଅଛନ୍ ବୋଲିକରି ସେ ଜାଣି ପାରସି। ଆରୁ ରାତି ଆଏସି ଆରୁ ସେ ଚକିକେ ଚୁରେଇ କରି ନେଇଯାଏସି। ଚୁରେଇ କରି ନେସି, ବାକି ଇଟାକେ ଜଣା ନାଇଁ ନା ଯେ ସେ ବନ୍ଦ କରବାଟା କେନ୍ତାଟା। ସେ ଆଏସି, ମତେ ଚାଉଲ୍ ଦରକାର ବୋଲସି, ସେ ଚାଉଲ୍ ଦରକାର ବୋଲସି, ସେ ଚକି ଚାଉଲ୍ ବାହାର କରୁଥାଏ, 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 ଏତ୍କି କରସି, ଏତ୍କି ଚାଉଲ୍ ବାହାର କରସି ଯେ ସେ ଚାଉଲ୍ ନେ ଏକା ସେ ଦବି କରି ମରିଯାଏସି। ତ ଆମେ ଏଇ ଛୋଟିଆ ଗପନୁ ଗୁଟେ ଜାଣମା ଯେ, ଶିଖ୍ମା ଯେ, ଏକ୍ସେସ୍ ନାଇଁ ହେମା, କିଛି ଜିନିଷ୍ରେ ବେଶୀ ଆଶା ନାଇଁ କର୍ମା, ତାହେଲେ ଆମର୍ ଖୁସି ଜୀବନ ଯାପନ ବିତେବା। ଗୁଟେ ଛୋଟିଆ କୁଡ଼ିଆ ଘରନେ ଗୁଟେ ଲୋକ୍ ରହୁଥିଲା। ବେଲେ ତାର୍ ଘର୍ କିଛି ନାଇଁ ଥାଏ, ଏନ୍ତା ଚାଲ୍ର ଯେନ୍ଟା ଘର୍, ବାଉଁଶର ଚାଲ୍ରେ ଘର୍ ଥିଲା। ଆଉ ସେ ଲୋକ୍ କାଣା କରୁଥିଲା, ସବୁଦିନ କାଠ୍ ଆଣିଯାଏ, ଜଙ୍ଗଲକେ କାଠ୍ ଆନେ, ସେ କାଠ୍କେ ନେଇକରି ମାର୍କେଟକେ ଯାଏ, ବେଲେ ଟାଉନ୍କେ ଯାଏ। ଟାଉନ୍ ନେ ସେ କାଠ୍କେ ଦିଏ, ଆଉ ସେ କାଠ୍ର ଯେତେ ପଏସା, ସେ ରାସନ୍ ଆନେ, ଯାହା ବି ପନିପରିବା ହଉ କି ଯାହା ବି ଆଣେ, ଆରୁ ସେ ତାର୍ ଘର୍ ଚଲଉଥିଲା। ସେ ତାର୍ କିଛି ନାଇଁ ଥାଇ ନା, ଏକଲା ଥିଲା। ଯାହା ବି ସେ କାଠ୍କେ ବିକଲା, ଆସ୍ଲା, ଯାହା ବି ରାସନ୍ ଆନ୍ଲା, ସେଟା ଖାଏଲା, ଶୁଇଲା। ନେକ୍ସଟ ଦିନ ଆର୍ ଥରେ କାଠ୍ ଆଣି ଯାଏ, ନେକ୍ସଟ ଦିନ ଆଉ ଥରେ ମାର୍କେଟ ଯାଏ। ତ ଥରେ କାଣା ହେସି, ଏନ୍ତା ବନ୍ଧ ପାଖେ ଏକା ନଦୀର ସାଇଡ଼୍ରେ ଗୁଟେ ଗଛ୍ ଥିସି, ତ ତାକେ ମାରୁଥିସି। ସେ ଯେନ୍ ଟଙ୍ଗିଆ ଯେନ୍ଟା କହେସୁଁ, ସେନେ ମାରୁଥିସି ଆରୁ ତାର୍ ଟଙ୍ଗିଆ ଫିସ୍ଲି କରି ସେ ନଦୀନେ ପଡ଼ି ଯାଏସି। ତାପରେ ତାର୍ ତ କିଛି ନାଇଁ ନା, ତ ସେ ନଦୀ ସାଇଡ଼୍ରେ ବସିକରି କାନ୍ଦୁଥିସି, କାନ୍ଦୁଥିସି, ମୋର୍ ଗୁଟେ ଏକା ସାହାରା ଥିଲା ଟଙ୍ଗିଆ, ଆର୍ ମୋର୍ ଛଡ଼ା କେନ୍ ନାଇଁ ନା, ସେ ଟଙ୍ଗିଆରେ ମୋର୍ ପେଟ୍ ଚଲୁଥିଲା, ତ ମୁଇଁ କେନ୍ତା କରବି ବୋଲସି। ତାପରେ ସେ ନଦୀ ଭିତରୁ ଭଗବାନ ବାହାରସନ୍, ଜଲ୍ ଭଗବାନ, ପାଣିର ଭଗବାନ ଯେନ୍ ବାହାରସନ୍ ଆରୁ ତାକେ କାଣା ହେଲା ବୋଲେ ପଚରାସନ୍। ତ ସେ କହେସି, ମୋର୍ କିଛି ଏନ୍ତା ଇଏ ନାଇଁ ନା, ମୋର୍ ଘର୍ ଚଲବା ଲାଗି କିଛି ଆଉ ଅଲଗା ସୋର୍ସ, ଇନକମ୍ ସୋର୍ସ ନାଇଁ ନା, ମୋର୍ ଯାହା ବି ଅଛେ, ମୋର୍ ଟଙ୍ଗିଆ ଅଛେ, ଟଙ୍ଗିଆନେ ମୁଇଁ ଗଛ୍ ମାରସି, ଗଛ୍ ନେଇକରି ବିକସି, ଏନ୍ତା କହେସି। ତ ସେ ଭଗବାନ କାଣା କରସନ୍, ଗୁଟେ ପାଣି ଭିତରୁ ଗୁଟେ ସୁନାର ଗୁଟେ ଇଏ ଆନସନ୍, ଟଙ୍ଗିଆ ଗୁଟେ ଆନସନ୍, ବାହାର କରସନ୍ ଆରୁ ତାକେ ଦେଖାସନ୍ ଯେ ଏଇଟା ତମର ଟଙ୍ଗିଆ କେଁ ବୋଲିକରି ଦେଖାସନ୍। ତ ସେ ଏତ୍କି ଇମାନଦାର ଥିସି, ଏତ୍କି ଗରିବ୍ ହେଇକରି ବି ଏତ୍କି ଇମାନଦାର ଥିସି, ପୁରା ତାର୍ ମୁହଁନୁ ପୁରା ସେ କହିଦେସି, ଏତ୍କି ସଚ୍ଚାଇ କହିଦେସି ଯେ ମୋର୍ଟା ଇଟା ନାଇଁ ସେ। ସେ ଜାଣିଥିସି ସେ ସୁନାର ଟଙ୍ଗିଆ ବୋଲିକରି, ବାକି ମୋର୍ଟା ନାଇଁ ସେ ଏଇଟା, ମୋର୍ଟା ନାଇଁ ସେ, ମତେ ମୋର୍ଟା ଏକା ଦରକାର ବୋଲସି। ତାପରେ ଭଗବାନ ରୂପାରଟା ଗୁଟେ ଦେଖାସନ୍, ରୂପାରଟା ବି ମନା କରିଦେସି, ଏଇଟା ବି ମୋର୍ଟା ନାଇଁ ସେ, ମତେ ମୋର୍ ଟଙ୍ଗିଆ ଏକା ଦରକାର। ତାପରେ ଭଗବାନ ତାର୍ ଲୁହା ଟଙ୍ଗିଆ ଦେସନ୍, ଲୁହା ଟଙ୍ଗିଆ ଦେସନ୍, ଆର୍ ତାର୍ ସାଙ୍ଗେ ସେ ରୂପାର ଟଙ୍ଗିଆ ବି ଆରୁ ସୁନାର ଟଙ୍ଗିଆ ବି ଦେସନ୍। ତ ସେ ତିନିଟା ଟଙ୍ଗିଆକେ ଆନିକରି ଆଏସି ଘରକେ, ତାର୍ ଲୁହା ଟଙ୍ଗିଆକେ ରଖିଦେସି, ଆର୍ ସୁନାରଟା ଆର୍ ରୂପାରଟା ଟଙ୍ଗିଆକେ ଧରିକରି ସୁନାରୀ ଦୁକାନକେ ଯାଏସି, ଯେନ୍ ମାନେ କି ସୁନା ବନାସନ୍। ତ ଯିବା ବେଲେ ଗୁଟେ ଲୋକ୍ ଦେଖା ପାଏସି, ସୁନାରୀ ଘରକେ ଯିବା, ସେ ଟଙ୍ଗିଆ ଧରିକରି ଯିବା ଟାଇମ୍ରେ ଦେଖା ପାଏସନ୍, ରୂପାର ଟଙ୍ଗିଆ ଆଉ ସୁନାର ଟଙ୍ଗିଆ କାହିଁ ନଉଛେ ବୋଲିକରି ତାର୍ ପଛେ ପଛେ ଯାଏସି। ଆର୍ ତାର୍ କଥା ଶୁନସି ଯେ ସେ ଏନ୍ତା ନଦୀ ପାଖେ ତାର୍ ଟଙ୍ଗିଆ ପଡ଼ିଗଲା, ତ ଭିତରୁ ଭଗବାନ ବାହାରଲେ ଆଉ ଏନ୍ତା ଦେଲେ। ତ ଏ ବି ମାଇଣ୍ଡରେ ମୁଇଁ ବି ଯିବି, ଏନ୍ତା ଆକ୍ଟିଂ କରବି, ଆଉ ମତେ ବି ଭଗବାନ ସୁନାଟା ଦେବେ, ରୂପାଟା ଦେବେ ବୋଲିକରି ଖୁସି ଯାଏସି ଆଉ ନଦୀ ପାଖକେ ଯାଏସି। ସେ ସେମ୍ ଏନ୍ତା ନଦୀ ମାରଲା ଭଳିଆ, ଏନ୍ତା ଗଛ ମାରଲା ଭଳିଆ କରସି, ସେ ଟଙ୍ଗିଆକେ ଫିକି ଦେସି। ତାପରେ ସାଇଡ଼୍ରେ ବସିକରି କାନ୍ଦସି। କାନ୍ଦଲା ପରେ ଭଗବାନ ଆଏସନ୍, ବାହାରସନ୍, ଆରୁ ସୁନା ଟଙ୍ଗିଆ ବାହାର କରସନ୍। ସୁନା ଟଙ୍ଗିଆକେ ବାହାର କରସନ୍ ଯେ ସେ ଯେନ୍ ଲୋକ୍, ସେ ମୋର୍ଟା ଏଇଟା, ମୁଇଁ ଏକା, ମୋର୍ ଟଙ୍ଗିଆ ଏଇଟା, ସୁନାର ଟଙ୍ଗିଆ ପଡ଼ିଗଲା, ଏନ୍ତା କହେସି। ଆଉ ତାକେ ଭଗବାନ କାଣା ଅଲଗା କାଣା ସେ ଉପହାର ଦେବେ, ଯେନ୍ତା ସେ ପରେ ଯେନ୍ତା ଦେଇଥିଲେ, ତାର୍ ଇମାନଦାରୀ ଦେଖିକରି କି ତାର୍ ସତ୍ କଥା ଦେଖିକରି ଯେନ୍ ଭଗବାନ ସୁନାଟା ରୂପାଟା ଗୁଟେ ଗିଫ୍ଟ ଭଲିଆ ଦେଇଥିଲେ, ଇଟାକେ କାଣା କରସନ୍, ଅଭିଶାପ ପକେଇ ଦେସନ୍, ଅଭିଶାପ ଦେଇ ଦେସନ୍ ଯେ ତୁଇ ଯାହା ବି କାମ୍ କରବୁ, ତତେ ଅଧା ଏକା ତାର୍ ଇଏ ମିଲବା ବୋଲସନ୍, ଅଧା ଏକା ଫଲ୍ ମିଲବା, କାଏଁ ଯେ କି ତୁଇ ବହୁତ ଲୋଭୀଟା ବୋଲସନ୍। ତ ସବୁବେଲେ ଇ ଛୋଟିଆ କାହାନୀରୁ ଆମେ ଶିଖବାର୍ ଲାଗି ଶିଖମା ଯେ ବେଶୀ ଲୋଭ୍ ନାଇଁ କରବାର୍ କଥା। ଯାହା ଆମକେ ଦଉଛନ୍ ଭଗବାନ ହଉ କି ଯିଏ ବି ହଉ, ଯାହା ବି ଦଉଛନ୍, ଏତ୍କି ନାକେ ଖୁସି ରହବା କଥା। ପ୍ଲିଜ୍ ମୋର୍ ଚ୍ୟାନେଲ୍କେ ଲାଇକ୍ କରନ୍। ଥରେ ଗୁଟେ ଗାଁନେ ଗୁଟେ ବେଡ଼ା ଗୁଟେ ଥିଲା। ବେଡ଼ା ବୋଇଲେ ସେ ବାହାର ଦୁନିଆ କିଛି ନାଇଁ ଜାନିଥାଇ, ସବୁବେଲେ ଖାଲି ଘରେ ଥିଲା ନା, ଘରେ ଥିଲା। ତାପରେ ତାର୍ ଗୁଟେ ଛେଲ୍ ଥିସି, ତ ସେ ଛେଲ୍କେ ସେ ବିକବା ଲାଗି ଚାହେଁସି, କିଛି ପଇସା ଦରକାର ହେସି, ତ ସେ ବିକି ଯାଏସି। ସେ ଏତ୍କି ବେଡ଼ା ଯେ ସେ ରେଟ୍ ବି ନାଇଁ ଜାନେ, କେତେ ରେଟ୍ରେ ଯିବା, କେତେ ଟଙ୍କା ଯିବା, ସେଟା କିଛି ନାଇଁ ଜାନେ। ସେ ଘରୁ ବାହାରିସି, ଛେଲ୍କେ ଗୁଧା ଗୁଧି କରସି, ଖାନା ପିନା ଦେସି ଆରୁ ଘରୁ ବାହାରିସି। ଘରୁ ବଜାର, ଯେନ୍ ବଜାର ଯାଏସନ୍, ସେ ବଜାର ବି ସେ ନାଇଁ ଦେଖବା। ପଚରେ ପଚରେ ଯାଉଛେ, ସାଇଡ଼୍ରେ ଯେନ୍ ଆସ୍ଲା ବେଲେ ତାକେ ପଚରଉଛେ ଯେ ଇ ଗାଁର ବଜାର କେନ୍ ପାଖେ ବସ୍ସି ବୋଲିକରି। ତାପରେ ଏନ୍ତା ନଉଥିସି ବାଟେ, ତ ସେ ସାଇଡ଼୍ରେ ଦୁଇ ଲୋକ୍ ଥିସନ୍, ତ ତାକେ ଦେଖା ପାଏସନ୍। ଛେଲ୍ ଗୁଟେ ବଢ଼ିଆ ସୁନ୍ଦର ଦିଶୁଛେ, ତ ତ ଇ ଯଦି ବଜାରକେ ପହଞ୍ଚି ଯିବା ବେଲେ ନିହାତି 10,000 ଟଙ୍କା ଯିବା ସେ ଛେଲ୍। ଆମେ କେନ୍ତା କରି ଇଟାକେ ଇନ ଏକା ଭଣେଇ ଦେମା, ଇନ ଏକା ଫୁସଲେଇ କରି କମ୍ରେ କେନ୍ତା କରି କିଣମା, ଆର୍ ପରେ ଆମେ ଯାଇକରି ବଜାରନେ ବିକିଦେମା ବୋଲସି। ଇ ବେଡ଼ାଟା ବି ନାଇଁ ଜାନେ ତାର୍ ରେଟ୍ କାଣା। ଇଟାକେ କହେସନ୍ ଯେ, ହଁ, ଦୁଇ ଜଣ ଆଏସନ୍, ଆର୍ ତମର୍ ଛେଲ୍ ତ ବିକ୍ରି ନାଇଁ ଯାଏ, ଖାନା ପିନା ନାଇଁ କରବା, ରୋଗ୍ ଅଛେ, ଏନ୍ତା କହେସନ୍। ତ ଇ ବେଡ଼ା ବି ତୁମ୍ ପଡ଼ିଦେସି, କିଛି ନାଇଁ ବଏଲେ। ଆଉ ରେଟ୍ ଯେତେବେଲେ ପଟାସନ୍, ତ 1000 ମାଙ୍ଗସନ୍ ସେମାନେ। ଇ ବୁପ୍ରା ବି କିଛି ଜାନେ ନାଇଁ ଛେଲ୍ର ଦାମ୍। ବଜାରକେ ଗଲେ ଇଟାନୁ ଶସ୍ତା, 800ରେ କି 900 ଟଙ୍କା ଯିବା, ଆମେ ତତେ 1000 ଦଉଛୁଁ, ଆମେ ଏତ୍କି ଦୂର୍ ବଜାରକେ ନାଇଁ ଯାଉ ନା, ଆମର୍ କାମ୍ ଅଛେ, ଶୀଘ୍ର ଦେଇଦିଅ ଛେଲ୍ ବୋଲସନ୍। ବେଡ଼ା ବି ଦେଇଦେସି, ନାଇଁ ଜାନେ, ରେଟ୍ ଫେଟ୍ କିଛି ନାଇଁ ଜାନେ। ତାପରେ କାଣା ହେସି, ତାକେ ଗୁଟେ ଡାଉଟ୍ ଲାଗ୍ସି, ସେ ବେଡ଼ାକେ ଟିକେ ଡାଉଟ୍ ଲାଗ୍ସି, ତାର୍ ସେ ବିକିଦେସି 1000 ଟଙ୍କାରେ, ଆର୍ ତାର୍ ପଛେ ପଛେ ଯାଏସି। ସେ ଦୁଇ ଲୋକ୍ ଯେନ୍ ବଜାରକେ ନେବା ଲାଗି ଆଇଥିସନ୍, ସେ ଦୁଇ ଲୋକର ପଛେ ପଛେ ଯାଏସି। ତାପରେ ସେ ଯାଏସି ଯେ ସେ ତାର୍ ଛେଲ୍କେ ସେ ଦୁଇ ଲୋକ୍ ନେଇକରି ଗୁଟେ କସେଇଖାନାରେ ଦେସନ୍, ଯେନ୍ ମାନେ କି ଛେଲ୍ ମାରସନ୍, ଏନ୍ତା ଜାଗାରେ ଦେସନ୍। ଇ ସାଇଡ୍ରେ ଲୁକି କରି ଦେଖୁଥିସି ଗୁଟେ ଗଛର ସାଇଡ୍ରେ, ସେମାନେ ସାମ୍ନାକେ ଆଏସନ୍, ଦୁକାନର ସାମ୍ନାରେ ଦେସନ୍। ରେଟ୍ ଦାମ୍ ପଟାସନ୍, ରେଟ୍ ଦାମ୍ 10,000 ଟଙ୍କା ଦେସି ସେ ଛେଲ୍। ସେ କସେଇ ବାଲା, ମୁଇଁ 10,000ରୁ କମ୍ ହେଲେ, ଅଧିକା ହେଲେ ନାଇଁ କିଣି ପାରେ, ମତେ 10,000 ଦିଅ ବୋଲସି। ଦୁଇ ଜଣ ବି ହଁ ଠିକ୍ ଅଛେ, 1000 ଟଙ୍କାରେ ଆମେ କିଣିଛୁଁ, 10,000ରେ ବିକିଦେଲେ 9,000 ଟଙ୍କାର ଫାଇଦା ହେବା ବୋଲସନ୍ ଆର୍ ବିକିଦେସନ୍, ସେ ଛେଲ୍କେ ବିକିଦେସନ୍। ତ ଇ ବେଡ଼ା ଜାଣି ପାରସି ଯେ ମୁଇଁ କାଣା ଭୁଲ୍ କରିଛେଁ ବୋଲିକରି। ତାପରେ କାଣା କରସି, ସେ ବଦଲା ନେବା ଲାଗି ସେ ସାଇଡ୍କେ ଆଏସି ଆରୁ ଦୁଇଟା ଦୁକାନ୍କେ ଯାଏସି, ଦୁଇଟା ଦୁକାନ୍କେ ଯାଏସି ଆରୁ ଆଗ୍ରୁ ଏକା ପଏସା ଦେଇଦେସି, ଆଗ୍ରୁ 100 ଟଙ୍କା ଦେଇଦେସି ଆରୁ ମୁଇଁ ଯେତେବେଲେ ଆସ୍ବି ତମ୍କେ ବାଲି ମୁଠେ ଦେବି, ତ ମତେ ମିଠା ଧରେଇଦେବ ବୋଲସି। ମିଠା ଦୁକାନ୍କେ ଯାଏସି ଆରୁ ଗୁଟେ କପଡ଼ା ଦୁକାନ୍କେ ଯାଏସି ଆରୁ ଅଲରେଡ଼ି ପଏସା ଦେଇଦେସି, 500 ଟଙ୍କା ଗୁଟେ ଦେଇଦେସି। ଆରୁ ମୁଇଁ ଯେତେବେଲେ ତମ୍କେ ବାଲି ମୁଠେ ଦେଇଦେବି, ତମେ ମତେ ଇ କପଡ଼ାଟା ଦେଇଦେବ, ଏନ୍ତା ବୋଲସି ଆଗ୍ରୁ। ଆର୍ ଯାଏସି, ଆର୍ ଯେନ୍ ସେ ଛେଲ୍ ଯେନ୍ ଦୁଇଟା କିଣିଥିସନ୍ ଯେନ୍ ଲୋକ୍, ତାଙ୍କର୍ ସାମ୍ନାକେ ଯାଏସି। ଆରୁ ଖୁସି ଖୁସି ହସ୍ଲା ଭଲିଆ ବେଗ୍କେ ଦେଖିକରି, ତାର୍ ଝୁଲା ଗୁଟେ ଯେନ୍ ଧରିଥିସି ବେଗ୍ନେ, ସତେ କି ସେ ସୁନା ଧରଲା ଭଲିଆ ବେଗ୍କେ ଏନ୍ତା ଚାପଟି କରି ଧରିଥିସି ଆରୁ ଯାଉଥିସି ହସି ହସି କରି। ତ ଇ ଦୁଇ ଲୋକ୍ ଦେଖସନ୍ ତାକେ ଆରୁ ପଚରାସନ୍, କାଇଁ ଯାଉଛ ବୋଲସି। ସେ ବି ହଁ ଠିକ୍ ଅଛେ, ମୁଇଁ ଯାଇଥିଲି ଇଆଡ଼େ, ବୁଲି ଯାଇଥିଲି ମାର୍କେଟ ବଜାର, ପନିପରିବା ବଜାର ଯାଇଥିଲି ଆରୁ ଆସୁଛେଁ, ଏବେ ଫିରୁଛେଁ ବୋଲସି। ତାର୍ ଏମାନେ ହସୁଥିସନ୍ ଦୁଇଟା, ତ ଇ ବେଡ଼ା ବି ହସୁଥିସି। ତ କହେସନ୍, ସେ ଦୁଇ ଲୋକ୍ ପଚରାସନ୍ ତାକେ ବେଡ଼ାକେ, କାଏଁ ଯେ ତୁଇ ହସୁଛୁ ବୋଲିକରି। ତ ଇ ବେଡ଼ା କହେସି ଯେ ମୁଇଁ ଗୁଟେ ଯାଦୁ ଜାଣିଛେଁ, ମତେ ଆଉ କିଛି ଦରକାର୍ ନାଇଁ ନା, ଦୁନିଆନେ ପଏସା ଦରକାର୍ ନାଇଁ ନା, ମୁଇଁ ଯେତେବେଲେ ଇ ବାଲି ଟିକେ ଦେଇଦେଲି ବେଲେ ପଏସା ସାଙ୍ଗେ ସମାନ ଏ ମୋର୍ ବାଲି। ଆରୁ ସେ ଦୁକାନ୍ ବାଲା ତାକେ ସେଟା ସେ ଦେଖା ନାଇଁ ପାଏ, ବାଲିକେ ଏକା ସେ ନେଇକରି ପଏସା ଭାବସି ଆର୍ ରଖିଦେସି, ହେନ୍ତା ବୋଇଲେ। ତ ଇମାନେ ଆଶ୍ଚର୍ଯ୍ୟ ହେଇଯାଏସନ୍ ଦୁଇଟା। ଆର୍ ଚାଲ୍ ତ ଦେଖାବୁ ଚାଲ୍, କେନ୍ତା ତୋର୍ ବାଲି ପଏସା ହଉଛେ ବୋଲସି। ଯାଏସି ମିଠା ଦୁକାନ୍କେ, ଆରୁ ସେ ବାଲି ମୁଠେ ଧରେଇ ଦେସି ସେ ମିଠା ବାଲାକେ। ତ ସେ ମିଠା 1 କିଲୋ ଆନସି ଦେଇଦେସି। ଇ ଦୁଇ ଲୋକ୍ ସବୁ ଲୋକ୍ ଖାଏସନ୍। ତାପରେ ଇ ଦୁଇଟା ଡାଉଟ୍ରେ ରହିଯାଏସନ୍। ଦୁଇଟାକେ କାଣା ଗୁଟେ ତାର କାଟ୍ଲା ଭଲିଆ ଲାଗ୍ସି ତାଙ୍କର୍ ଦିମାଗ୍ରେ, ବେଲେ କାଣା ଗୁଟେ ଚାଲ୍ଲା ଭଲିଆ ଲାଗ୍ସି, ଠକୁଛେ ଭଲିଆ ଲାଗ୍ସି। ତ ଆଉ ଗୁଟେ ଦୁକାନ୍କେ ପ୍ରୁଫ୍ କରବା ଲାଗି ସେ ବେଡ଼ା, ଚାଲ ଇ ଜିନିଷଟା ସତ୍ ଜିନିଷ୍ ଏ, ମୁଇଁ ନାଇଁ ଠକବା, ମୁଇଁ ଆଉ ଗୁଟେ ଦୁକାନ୍କେ ଚାଲ ବୋଲସି। ସେ ଦୁଇ ଲୋକ୍ ଏକା ସେ କପଡ଼ା ଦୁକାନ୍କେ ନେସନ୍, ଆର୍ ସତେ ସେ ବାଲି ମୁଠେ ଆଉ ଗୁଟେ ଦେସି, ସେ କପଡ଼ା ଗୁଟେ ଦେସି, ସେ ଦୁକାନ୍ ବାଲା କପଡ଼ା ଦେସି। ତ ଇ ଦୁଇ ଲୋକ୍ ପୁରା ଆଶ୍ଚର୍ଯ୍ୟ ହେଇଯାଏସନ୍, ସତେ କେଁ ଏ ମୁନାର ବାଲି ସତେ ପଏସା ଭଲିଆ କାମ୍ ଦଉଛେ, ଏନ୍ତା ଭାବସନ୍। ଆରୁ ସେ ମୁନାକେ କିଣବା ଲାଗି ଚାହେଁସନ୍। ତ ସେ ବୁପ୍ରା ମୁଇଁ ମୁନା କିଣିଥିଲି 20,000ରେ, ମୁଇଁ କମ୍ ହେଲେ ନାଇଁ ଦିଏଁ ବୋଲସି। ତ ଏମନେ ଯଦି ମୁନାରେ ବାଲି ଅଛେ ବୋଲେ ତ ଦୁନିଆ ସବୁବେଲେ ଆମେ ବାଲି ତ କେବେ ନାଇଁ ସରେ, ବାଲି ଭରୁଥିମା, ଦଉଥିମା, ସାମାନ ଆଣୁଥିମା, ତ 20,000 ହେଲେ ବି ଆମେ କିଣମା ନା ବୋଲସନ୍। ଆରୁ ସେ ମୁନାକେ ଏମାନେ 20,000ରେ କିଣସନ୍। ସେ ବାଲିକେ ନେଇକରି, ସେ ମୁନାର ବାଲିକେ 20,000ରେ କିଣସନ୍। ସେ ପଏସା, ସେ 20,000 ଧରିକରି ବେଡ଼ା ପଲେଇ ଆଏସି ଦୌଡ଼ି ଦୌଡ଼ି ଘରକେ। ଇମାନେ ଦୁଇଟା ଯାଏସନ୍ ଆରୁ ବାଲି ମୁଠେ ଦେସନ୍ ଗୁଟେ ଦୁକାନ ବାଲାକେ, ଗୁଟେ ଦୁକାନ ବାଲାକେ ବାଲି ମୁଠେ ଦେସନ୍। ଆରୁ ମତେ ନାସ୍ତା ଦିଅ ବୋଲସନ୍। ତ ସେ ଦୁକାନ ବାଲା ଗୁଟେ ବାଡ଼ି ଧରସି ଆରୁ ପିଟି ପିଟି ନେସି ଦୁଇ ଲୋକକେ। ତ ଆମେ ଇ ଛୋଟିଆ ଜିନିଷ୍ରୁ, ଆମେ ଛୋଟିଆ ଗପନୁ ଜାନଲୁ ଯେ ସବୁବେଲେ ବେଡ଼ା ଯେ ବି ଦିସ୍ସି, ବେଡ଼ା ଆକ୍ଚୁଆଲି ନାଇଁ ଥାଏ, ତାର୍ ପରିସ୍ଥିତି କି ତାର୍ ପରବରିଶ ହେନ୍ତା ଥିସି। ତ ଆମେ କାହାକେ ନାଇଁ ଠକବା କଥା। ଏଟା କା moral of the story. Thank you. ମୋର୍ ଚ୍ୟାନେଲ୍କେ ପ୍ଲିଜ୍ ଲାଇକ୍ କରନ୍, ସେୟାର କରନ୍ ଆଣ୍ଡ ସବସ୍କ୍ରାଇବ୍ କରନ୍। Thank you. ଥରେ ଗୁଟେ ଗାଁନେ ଖୁବ୍ ବଡ଼୍ ଧନୀ ଘର୍ ଗୁଟେ ଥିଲା। ତ ସେ ଧନୀ ଘରର ଦୁଇଟା ପୁଅ ବାହାରସନ୍, ଦୁଇଟା ପୁଅ ଭିତରେ ଝଗଡ଼ା ହେଇଯାଏସି। ଇ କଥାନେ ଝଗଡ଼ା ହେସି କି କିଏ ଜଲ୍ଦି କରି ବଡ଼୍ ଲୋକ୍ ହେସି, କିଏ ଜଲ୍ଦି କରି ବଡ଼୍ ଲୋକ୍ ବୋଲେ ଯାର୍ ଭାଗ୍ୟ ସାଥ୍ ଦେସି ସେ ବଡ଼୍ ଲୋକ୍ ହେସି, ନା ଯାର୍ ନେ ବେଶୀ ପଏସା ଥିସି ସେ ଜଲ୍ଦି କରି ବଡ଼୍ ଲୋକ୍ ହେସି। ତ ଦୁଇ ଲୋକ୍ ଭିତରେ ଝଗଡ଼ା ହେଇଯାଏସି। ତ ଇ ଜିନିଷ୍କେ ସଲ୍ଭ କରବାର୍ ଲାଗି ଦୁଇ ଲୋକ୍ ବାହାରସନ୍, କେନ୍ତା କରି ଆମେ ଇ ଜିନିଷ୍ ସାବିତ୍ କର୍ମା କି ପଏସାରୁ ବଡ଼୍ କି ଭାଗ୍ୟରୁ ବଡ଼୍। ଗୁଟେ ଭାଇ କହୁଥିସି ଭାଗ୍ୟ ବଡ଼୍, ଗୁଟେ ଭାଇ କହୁଥିସି ପଏସା ବଡ଼୍। ତ ଦୁଇ ଲୋକ୍ ଭିତରେ ଏନ୍ତା ଚାଲି ଚାଲି ଯାଉଥିସନ୍ ଦୁଇ ଲୋକ୍, ସେ ସାଇଡ଼୍ରେ ଦେଖସନ୍ ଯେ ଗୁଟେ କିରାନା ଦୁକାନ ଅଛେ। କିରାନା ଦୁକାନରେ କିଛି ଖାସ୍ ସାମାନ ଏନ୍ତା ନାଇଁ ଥାଏ, ଦୁଇ ତିନିଟା ମିକ୍ସଚର୍ ବିସ୍କୁଟ୍ ଏନ୍ତା ଡବା ଥିଲା, ଆଉ କିଛି ସାମାନ ଭରା ନାଇଁ ହେଇଥାଏ। ଆଉ ମାନ୍ଦା ଏନ୍ତା ଚାଲିଥିଲା, କିଏ କଷ୍ଟମର୍ ନାଇଁ ଥାଏ, ସେ ଏକଲା ଯାଇକରି ବସିଥିଲା, ଦୁଃଖ ନେ ବସିଥିଲା। ତ ଯେନ୍ ଭାଇ କହୁଥିଲା ପଏସା ବଡ଼୍, ସେ ଭାଇ କାଣା କଲା, 2 ଲକ୍ଷ ଟଙ୍କା ଦେଲା ସେଟାକେ, ସେ କିରାନା ଦୁକାନକେ 2 ଲକ୍ଷ ଟଙ୍କା ଦେଲା, ଆଉ କହଲା ଯେ ତୁଇ ସାବିତ୍ କରିଦେ ଯେ ପଏସା ନୁ ଏକା ବଡ଼୍ ଲୋକ୍ ହେସନ୍ ବୋଲିକରି। ତ ସେ ବିଚରା ହଁ ଠିକ୍ ଅଛେ, ମୁଇଁ ବହୁତ ଧନ୍ୟବାଦ ପଏସା ଦେବାରୁ, ଏନ୍ତା କହେସି। ଆଉ ସେ ପଏସାକେ କାଲ୍କେ ମାର୍କେଟ୍ ଯିବି, ଆଜି ତ ସନ୍ଧ୍ୟା ହେଇଗଲାନ ଭାବସି। ଆରୁ ସେ କାଣା କରସି, ତାର୍ ମୁଡ଼ର୍ ପଗଡ଼ି ନେ ରଖିଦେସି ପଏସା। ମୋର୍ ମୁଡ଼ର୍ ପଗଡ଼ି ତ ସବୁବେଲେ ମୋର୍ ପାଖେ ଥିସି, ତ ମୁଡ଼ର୍ ପଗଡ଼ି ନେ ରଖ୍ବି, ବାକି ଯେନ୍ ନ ଥିଲେ ବି ଘରେ ଥିଲେ ଚୋର୍ ନି ଯିବେ, ଆଉ ଏଟସେଟ୍ରା ଏଟସେଟ୍ରା। ତ ସେ ପଗଡ଼ି ନେ ରଖ୍ସି ଆର୍ ଯାଉଥିସି। ତ ଉପରୁ ଗୁଟେ ଚିଲ୍ ଉଡୁଥିସି, ଚିଲ୍ ପକ୍ଷୀ ଗୁଟେ ଉଡୁଥିସି, ତାକେ ସେ ପଗଡ଼ି ଏନ୍ତା ଚାଲି ଚାଲି ଯାଉଥିସି, ତାକେ ଗୁଟେ ଶିକାର ଭଳିଆ ଲାଗ୍ସି। ତ ସେ କାଣା କରସି, ଚିଲ୍ ଆଏସି ଆରୁ ସେ ପଗଡ଼ିକେ ଧରସି ଆର୍ ପଲାସି। ଇ ବିଚରା କିଛି ନାଇଁ ପାଏ, ତାର୍ 2 ଲକ୍ଷ ଟଙ୍କା ଗଲା, ସେ ପଗଡ଼ି ନେ ଏକା ରଖିଦିସି। ତାପରେ 2 ମାସ୍ ଛାଡ଼ି କରି ଆଏସନ୍ ସେ ଦୁଇ ଭାଇ, ବୋଧେ ଡେଭଲପ୍ କରିଥିବା 2 ଲକ୍ଷ ଟଙ୍କାରୁ। ଦେଖସନ୍ ଯେ କିଛି ନାଇଁ ଥାଏ, ଯେନ୍ତା ସାମାନ ଥିସି, ହେନ୍ତା ଏକା ସେ ସାମାନ ଥିସି, ଏନ୍ତା ବସିଥିସି, ଏନ୍ତା ମାନ୍ଦା ଥିସି। ତ କହେସି ଏନ୍ତା ଏନ୍ତା ଷ୍ଟୋରି, ଆସିଥିଲା ଚିଲ୍ ଉଡ଼େଇ ନେଇଗଲା ମୋର୍ ପଏସାକେ ବୋଲିକରି। ତାପରେ ସେ ଆଉ ଥରେ କାଣା କରସି, ଆଉ 2 ଲକ୍ଷ ଟଙ୍କା ଦେସି। ଥରେ ତ ଛାଡ଼ ପଲାଲା ଗଲା, ନେକ୍ସଟ ଟାଇମ୍ ତୁ ଏବେ ସାବିତ କରିଦେ ପଏସା ଏକା ବଡ଼ ବୋଲିକରି। ତାପରେ ଆଉ ଥରେ ପଏସା ଦେସି, ସେ କାଣା କରସି, ନେକ୍ସଟ ଟାଇମ୍ ତ ଚିଲ୍ ଉଡ଼େଇଥିଲା ପଗଡ଼ି ନେ, ଏବେ ନାଇଁ ରଖେନା, ମୁଇଁ ଘରେ ଯାଏସି ମାଠିଆ ନେ ରଖିଦେବି ବୋଲସି। ଯାଏସି ଆର୍ ମାଠିଆ ନେ ରଖିଥିସି। ସନ୍ଧ୍ୟା ଟାଇମ୍ରେ ଏନ୍ତା ଆଇଥିସନ୍, ମାଠିଆ ରଖିଥିସି। ସେ ମାଠିଆ ଖୁବ୍ ପୁରୁଣା ହେଇଥିସି ନା, ତ ତାର୍ ୱାଇଫ୍ କାଣା କରସି, ମାଠିଆ ପୁରୁଣା ହେଇଗଲା ନା, ପୁରୁଣାଟାକେ ଦେଇଦେସି, ମତେ ନୂଆଟା ଦରକାର ବୋଲିକରି, ନୂଆ କଲସ୍ ଦରକାର, ମୁଇଁ ମାଠିଆ ପୁରୁଣାଟାକେ ନାଇଁ ରଖେନା ବୋଲସି, ଆର୍ ସେ ମାଠିଆ ବାଲାକେ ଦେଇଦେସି ପଏସା, ସେ ମାଠିଆ ସାଙ୍ଗେ। ତ ସକାଲେ ଉଠସି, ପଚରାସି ତାର୍ ୱାଇଫ୍କେ, କାହିଁ ଗଲା ସେ ମାଠିଆ? ମାଠିଆ ନାଇଁ, ମାଠିଆ ମୁଇଁ ଦେଇଦେଲି ନା, ସେଟା ପୁରୁଣା ହେଇଥିଲା, ଏନ୍ତା କହେସି ଆରୁ ପଲାସି ସେ। ଆଉ 2 ମାସ୍ ଛାଡ଼ି କରି ଆଉ ଥରେ ଆଏସନ୍ ସେ ଦୁଇ ଭାଇ, ଯେନ୍ତା ଯାଇଥିସନ୍ ଏନ୍ତା ଏକା ଆଏସନ୍। ଦେଖସନ୍ ଯେ ସେ ସେମ୍, ସେ ମାନ୍ଦା ଏକା ବସିଛେ, ସେ ଦୁଃଖରେ ଏକା ବସିଛେ। ପଚରାସନ୍ ପଏସା କାଣା ହେଲା? ନାଇଁ, ପଏସା ମାଠିଆ ରଖିଥିଲି, ମାଠିଆ ମୋର୍ ୱାଇଫ୍ ଦେଇଦେଲା ସେ ମାଠିଆ ବାଲାକେ, କେନ୍ନଟା ଯେ ସେ ମାଠିଆ ବାଲା ବି ମୁଇଁ ନାଇଁ ଜାଣେ, ଏନ୍ତା କହେସି। ଠିକ୍ ଅଛେ, ତାହେଲେ ପଏସାରୁ ତ କିଛି ନାଇଁ ହେଲା। ତ ସେ କାଣା କରସି, ଥରେ ଏନ୍ତା ଯେନ୍ ଆଉ ଗୁଟେ କହୁଥିସି, ଆଉ ଗୁଟେ ଭାଇ କହୁଥିସି ଭାଗ୍ୟ ଏକା ବଡ଼ ବୋଲିକରି। ତାକେ ଗୁଟେ ଏନ୍ତା ରାସ୍ତା ନେ ଯାଉଥିସି, ଗୁଟେ ସୁଜି ଗୁଟେ ମିଲସି, ଯେନ୍ଟା କି ଆମେ ସୁଜି ସୁତା ଯେନ୍ ଇଏ କରସୁଁ, ଟିପସୁଁ, ଏନ୍ତା ସୁଜି ଗୁଟେ ମିଲସି। ତ ଏଇ ସୁଜିକେ ରଖିଥା, ତୋର ଗୁଟେ ନା ଗୁଟେ ଦିନ କାମ ଆଇବା ବୋଲିକରି ସେ କିରାନା ବାଲାକେ ଦେସି। ତ ହଁ, ଠିକ୍ ବୋଲସି, କିରାନା ବାଲା କାଣା ଜାନିଛେ ସେ ସୁଜି ଗୁଟେ କାଣା କାମ ଦେବା ମୋର୍ ଲାଗି, ମୋର୍ ଡେଭଲପର ଲାଗି କାଣା କାମ ଦେବା ଭାବସି। ଠିକ୍ ଅଛେ ବୋଲସି, ରଖିଦେସି ସୁଜିକେ। ସେ ଦିନ କାଣା ହେସି, ଗୁଟେ ଯେନ୍ ମାଛ୍ ଯାଏସନ୍ ମାଛ୍ ମାରି, ତ ଗୁଟେ ଲୋକର୍ ଜାଲ୍ ଏନ୍ତା ଫାଟି ଯାଇଥିସି, ମାଛ୍ ଧରି ଯାଇଥିସି, ଜାଲ୍ ଫାଟି ଯାଇଥିସି। ତ ସେ ତାର୍ ଘର୍ ପାଖେ ପଡ଼୍ସି, ସେ କିରାନା ବାଲାର୍ ଘର୍ ପାଖେ ପଡ଼୍ସି। ତ ଯାଏସି ଆର୍ କିରାନା ବାଲାକେ ମାଗ୍ସି, ମତେ ଗୁଟେ ସୁଜି ସୂତା ଟିକେ ଦରକାର୍ ଅଛେ, ମତେ ସୁଜି ସୂତା ଦେଲେ ମୁଇଁ ଜାଲ୍ ଟିପବି ଆରୁ ଫାଷ୍ଟ ଯେନ୍ ମାଛ୍ ପଡ଼ବା ତମକୁ ଆସିକରି ଦେମି, ସେ ମାଛ୍ ଆଣିକରି ତମକୁ ଏକା ଦେବି, ଏନ୍ତା ବୋଲସି। ତ ହଁ, ଏ ଲୋକ୍ ଠିକ୍ ଅଛେ ବୋଲସି, ସେ ସୁଜି ସୂତା ଦେଇଦେସି। ଆଉ ଯେତେବେଲେ ସେ ମାଛ୍ ମାରସି ସେ ମଛୁଆରା ଯେନ୍, ତ ତାକେ ଗୁଟେ ବଡ଼୍ ମାଛ୍ ଗୁଟେ ମିଲସି। ସେ ବଡ଼୍ ମାଛ୍‌କେ ଆନିକରି ଫାର୍ଷ୍ଟ ସେ କିରାନା ବାଲାକେ ଦେସି ଯେ ଆଜି ତ ତମର୍ ଲାଗି ଜାଲ୍ ନା ଟିପଲି ସୁଜି ସୁତା ଆରୁ ଇ ମାଛ୍‌ଟା ବଡ଼୍ ମାଛ୍‌ଟା ପଡ଼ଲା, ତ ତମକେ ଆନି ଦେଇଛେଁ ବୋଲସି। ସେ ଧରସି ଆରୁ ଯାଏସି, ସେ କିରାନା ବାଲା ତାର୍ ୱାଇଫ୍‌କେ ଦେସି। ତାର୍ ୱାଇଫ୍ ଯେତେବେଲେ କାଟୁଥିସି, ସେନୁ ଗୁଟେ ସୁନା ବାହାରସି। ସୁନା ବୋଲେ ହୀରା ଗୁଟେ ବାହାରସି, ହୀରା, କାଞ୍ଚର ହୀରା ଗୁଟେ ବାହାରସି। ତ ହେଟାକେ ଦେଖିକରି ଖୁସ୍ ହେଇଯାଏସନ୍ ଇମାନେ ଯେ ଗୁଟେ ମାଛ୍ ନେ ହୀରା ବାହାରଲା ବୋଲିକରି। ଆଉ ସେ ହୀରାକେ ଇମାନେ 2 କରୋଡ଼ ନେ ବିକସନ୍। ଗୁଟେ ସୁନାରୀ ଗୁଟେକେ ଡାକସନ୍, ତାକେ ଦେଖାସନ୍, ଆରୁ ରେଟ୍ ଦାମ୍ ପଟେଇ କରି 2 କରୋଡ଼ ନେ ବିକସନ୍। ଆଉ ଇମାନେ ରିଚ୍ ହେସନ୍, ଧନୀ ହେଇଯାଏସନ୍। 2 କରୋଡ଼ ଟଙ୍କାରେ 2 ଲକ୍ଷ, 5 ଲକ୍ଷ ତାର୍ ଇନଭେଷ୍ଟ କରି କରି ତାର୍ ଦୁକାନେ ସବୁବେଲେ ଭିଡ଼ ଜମା ରହେସି। ଆରୁ ଇମାନେ ଖୁବ୍ ଧନୀ ହେଇଯାଏସନ୍। ତାପରେ ସେ ଦୁଇ ଭାଇ ଆଏସନ୍, ପଚରାସନ୍, କେନ୍ତା କରି ରିଚ୍ ହେଲୁ, କେନ୍ତା ପଚରାସନ୍, ଧନୀ କେନ୍ତା କରି ହେଲୁ ବୋଲେ। ସେ ସବୁ ଷ୍ଟୋରି କହିଦେସି, ମୁଇଁ ସେ ସୁଜି ଦେଇଥିଲା, ଗୁଟେ ମାଛ୍ ବାଲା ଗୁଟେ ଆସ୍ଲା, ସୁଜି ସୁତା ମାଗଲା, ଟିପଲା, ଦେବାର୍ ଲାଗି, ଟିପବାର୍ ଲାଗି ଦେଲି, ଆଉ ସେ ଫାର୍ଷ୍ଟ ମାଛ୍ ଆମକୁ ଦେଲା, ହେନ ହୀରା ବାହାରଲା ବୋଲିକରି। ଠିକ୍ ଅଛେ, ଏନ୍ତା ବୋଲସନ୍। ତାପରେ ସେ ଯେନ୍ ପଏସାରୁ ବଡ଼୍ ହେସନ୍ ବୋଲୁଥିଲା, ସେଟା ସେ ସାବିତ୍ କରବାର୍ ଲାଗି ସେ ତୁଇ ଠକୁଛୁ ବୋଲସି, ତୁଇ ଠକୁଛୁ, ଇ ଜିନିଷଟା ମିଛ୍ ହେ, କିଏ ଭାଗ୍ୟରୁ କିଏ ବଡ଼୍ ନାଇଁ ହନ୍ ବୋଲିସି। ସେ ଠିକ୍ ଏନ୍ତା କହୁଥିସି ଆରୁ ଦେଖସି ଗଛ୍ ଉପରେ ଯେ ତାର୍ ପଗଡ଼ିରେ ଗୁଟେ ବସା ବାନ୍ଧିଥିସି ଗୁଟେ ପକ୍ଷୀ ଗୁଟେ। ତ ସେ ପଗଡ଼ିକେ ଆନସନ୍, ଦେଖେଇ ଦେସନ୍ ଯେ ସେନ 2 ଲକ୍ଷ ଟଙ୍କା ଥିସି। ସେ ପଗଡ଼ି କାଢ଼ି କରି ଆନସନ୍ ଆରୁ ତ ସାବିତ୍ ହେଇଗଲା ଯେ ପଗଡ଼ିରେ ସତେ ପଗଡ଼ି ହଜିଥିଲା ବୋଲିକରି ତାର୍ ସାମ୍ନାରେ ସାବିତ୍ କରିଦେସି। ସେ ସାଙ୍ଗେ ସାଙ୍ଗେ ସେ କଲସ୍ ବାଲା ବି ଆଏସି, ନାଇଁ, ତମର୍ କଲସ୍‌ରେ ପଏସା ଥିଲା, ମୁଇଁ ଇମାନଦାର ଲୋକ୍, ମୁଇଁ ତମର୍ ପଏସା ନେବାର୍ ଲାଗି ନାଇଁ ଚାହେଁ ବୋଲସି। ଆରୁ ସେ କଲସ୍ ବାଲା ବି ତାର୍ ଦେଖା ଦେଇଦେଲା ତାର୍ ପଏସା 2 ଲକ୍ଷ ଟଙ୍କା। ତ ପ୍ରୁଫ୍ ହେଇଗଲା ଯେ ପଏସାନୁ ବଡ଼୍ ନାଇଁ ହୁଅନ୍। ଯିଏ ବି ବଡ଼୍ ହେସି କି ଯିଏ ବି ସଂସ୍କାରୀ ବାଲା ହେସି କି ଯିଏ ବି ଯାର୍ ବି ଭାଗ୍ୟ ଠିକ୍ ସାଥ୍ ଦଉଥିସି, ସେ ଏକା ବଡ଼୍ ଲୋକ୍ ହେସି। ଧନୀ ସାଙ୍ଗେ ମତଲବ୍ ନାଇଁ, ସେ ଦିନେ ବଡ଼୍ ନାଁ କମାସି। ତ ଇ ମୋରାଲ୍ ଅଫ୍ the story ଯେନ୍ଟା କି ଆମେ ଶିଖବାର୍ ଲାଗି ମିଲଲା ଇ ଷ୍ଟୋରିନୁ ଯେ ଆମର୍ ଯେତେବେଲେ ଭାଗ୍ୟ ସାଥ୍ ଦେବା, ଆମେ ନିଶ୍ଚୟ ଗୁଟେ କାବିଲ୍ ହେମୁ ଆଉ ଆଗକେ ବଢ଼ମୁ। Thank you. ଇ ଚ୍ୟାନେଲ୍‌କେ ପ୍ଲିଜ୍ ସବସ୍କ୍ରାଇବ୍ କରନ୍, ସେୟାର କରନ୍ ଆଉ ଲାଇକ୍ କରନ୍। Thank you.